ପୁରା ବଢ଼ିଆ ଲାଗୁଛେ। ଏଟା ତ 9-10 ହଜାର ହେଇଥିବା ଯେନ୍ତା ଲାଗୁଛେ କ୍ୱାଲିଟିଟା। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆର ଏଟା ହେଲା ତାର ବଡି, ବହୁତ ହି ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍ କାଣା ଆସବା? ଏଟାର ପ୍ରାଇସ୍ ହୋଲସେଲ ପ୍ରାଇସ୍ ଲାଗବା 6700 ମାତ୍ର। ମାତ୍ର? ମାତ୍ର 6। ବଡି ଦେଖୁନ୍, ବହୁତ ବ୍ଲାଉଜ ପିସ୍ ବି ମିଲବା, ଆର ହୋଲସେଲ ପ୍ରାଇସ୍ 3200 ପଡ଼ବା। ଯେତ୍କି ଜଲଦି ବା ଦୁକାନକେ ଆସୁନ୍, ଆପଣ ହୋଲସେଲ ଦାମରେ ଯଦି ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ଆଉ ଲେଟ୍ ନାଇଁ କରୁନ୍, ଡାଇରେକ୍ଟ ସମ୍ବଲପୁରୀ ରୂପ ହୋଲସେଲ ଗୁଦାମକେ ଆସି ଆସୁନ୍। ଏଟା ତାର ବଡି ଦେଖୁନ୍, ନର୍ତ୍ତକୀ ମାନେ ଥାଇ କରି। 4900 ମାତ୍ର। ମାତ୍ର 4900। ଦେଖୁନ୍, କଲର ଟିକେ ଦେଖୁନ୍ ନା, କ୍ୱାଲିଟି ଶାଢ଼ୀ ଦେଖୁନ୍। ବିଶ୍ୱାସ ନାଇଁ ଲାଗି 4900 ଟଙ୍କାରେ ବି ଏନ୍ତା ଶାଢ଼ୀ ମିଲୁଛେ ବୋଲି। ଏଟା ଦେଖୁନ୍ ଆଁଚଲ, ଏଟା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡି ଦେଖୁନ୍, ଗମଲା ଡିଜାଇନ ଅଛେ। 5200। କେତେ କହିଲେ? Wholesale rate 5200। ମାତ୍ର 5200 ଟଙ୍କା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ମୟୂର ଡିଜାଇନରେ ଆପଣମାନେ ନେଇପାରବେ। ସବୁ ହୋଲସେଲ ପ୍ରାଇସ୍ ଲାଗୁଛେ। ଦେଖୁନ୍, ଏଟା ବି 4600 ପଡ଼ବା, ହୋଲସେଲ ପ୍ରାଇସ୍। 4600 ଟଙ୍କାରେ ଦେଖୁନ୍, ହୋଲସେଲ ପ୍ରାଇସ୍ ଦେଖୁନ୍, ବଡ଼ ବଡ଼ ୟେଲୋ ଆର ରେଡ୍ କଲର କମ୍ବିନେସନ ଅଛେ। ସିଲେକ୍ଟିଭ ଶାଢ଼ୀ ଦେଖା ହେବା, ଯେନ୍ ଶାଢ଼ୀ ମାନେ ଦେଖା ହେବା ପୁରା ଦେଖୁନ୍, ଶାଢ଼ୀ ପସନ୍ଦ ଲାଗବା, ଆର ରେଟ୍ ଆପଣଙ୍କର ପୁରା ଶୁନିକି ଖୁସି ହେଇଯିବେ। ଦେଖୁନ୍, ଏନ୍ତା ଶାଢ଼ୀ ଆଜିର ଭିଡିଓରେ ଦେଖା ହେଲା ସବୁ। ଏଇଟା ଦେଖୁନ୍ ଆଁଚଲ। ସମସ୍ତଙ୍କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରିକି ପହଞ୍ଚିଲିନ ସମ୍ବଲପୁରୀ ରୂପ ହୋଲସେଲ ଗୁଦାମକେ। ଆଉ ତାଙ୍କନୁ ତ ଜାନିଥିବେ କେତେ ବଢ଼ିଆ ସମ୍ବଲପୁରୀ ଶାଢ଼ୀ, କେତନି କେତେ ଶସ୍ତା ଦାମରେ ମିଲି ଯାସି। ଆପଣମାନେ ଯଦି ଭଲ୍ ଶାଢ଼ୀ ଖୋଜୁଛନ୍ ଆଗକେ ଦଶହରା ଲାଗି, ଇ ଦଶହରା ଲାଗି, ପୁଅ ଜୁତିଆ, ଭାଇ ଜୁତିଆ ଲାଗି, ଆପଣମାନେ ବେଷ୍ଟ ଦୁକାନ ଏ, ତାଙ୍କର ଦୁକାନକେ ଆସିକରି ନେଇ ପାରବେ। ବହୁତ ହି ବଢ଼ିଆ ଶସ୍ତା ଦାମରେ ଆପଣମାନେ ସମ୍ବଲପୁରୀ ଶାଢ଼ୀ ନେଇ ପାରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆଉ କେନ୍ ଜାଗାରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍, ଆଉ ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ସବୁ ଭିଡିଓ ଭଳିଆ ଇ ଭିଡିଓରେ ବି ଦେଖୁନ୍, ତାଙ୍କର ଦୁକାନର ଆଡ୍ରେସ ହେଲା ଏଇଟା ଦେଖୁନ୍, ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ ଅଛେ, କ୍ଷେତରାଜପୁର ରେଲୱେ ଷ୍ଟେସନ ଜାଗା ଦେଖୁନ୍ ଦିଶୁଛେ। ଏଇ ଯେନ୍ GM college ରାସ୍ତା ଯେନ୍ ଅଛେ, ଏଇ GM college ରାସ୍ତାରେ ହିଁ ତାଙ୍କର ଦୁକାନଟା ଅଛେ। ଦେଖୁନ୍, ସମ୍ବଲପୁରୀ ରୂପ, ଏଟା ତାଙ୍କର ଦୁକାନର ନାଁ ବି ଲେଖା ହେଇଛେ। ଏଇଟା ଦେଖୁନ୍, ତିନିଟା ପୁରା ଦୁକାନକେ ନେଇକରି ଗୁଟେ ବଡ଼ ଶୋରୁମଟେ କରାହେଇଛେ। ଏଇଟା ଦେଖୁନ୍, ତାଙ୍କର ଦୁକାନକେ ଆଇବେ ବେଲେ ଏଣ୍ଟ୍ରି କରବେ ବେଲେ କିଛି ଏନ୍ତା ପ୍ରକାର କଲେକ୍ସନ ଦେଖବାର୍ ଲାଗି ପାଇବେ। ଆଉ ଗାଡ଼ି ମଟର ପାର୍କିଂର ବି ସୁବିଧା କେତେ ବଢ଼ିଆରେ ଅଛେ। ଆଉ ଯଦି ବି ଆପଣମାନେ ଆସୁଛନ୍, ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେଲା, ତାଙ୍କର ନମ୍ବରରେ କଲ୍ କରିପାରବେ। ଆଉ ଏଇଟା ଦେଖୁନ୍, ତାଙ୍କର ଦୁକାନକେ ଏଣ୍ଟ୍ରି କରୁନ୍ ସାର୍, ଆପଣମାନେ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ଡ୍ରେସ୍, କେତେ ବଢ଼ିଆ ସବୁ କଲେକ୍ସନ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, ସବୁ ପ୍ରପର ଶୋରୁମରେ ଅଛେ। ଆପଣମାନେ ସମ୍ବଲପୁରୀରେ ଯାହା ବି ଦରକାର, A to Z ତାଙ୍କର ଏଇ ଗୁଟେ ଦୁକାନେ ପାଇପାରବେ। ତ ଯାଅ, ତାଙ୍କରନୁ ପାଇପାରମା। ତ ମ୍ୟାଡ଼ାମ, ଫେରକା ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ନାଁ ଆଉ ଆଡ୍ରେସ ଫେରକା କହିଦଉନ୍ ନୂଆ ଦର୍ଶକ ମାନେ। ଦୀପିକା ମେହେର, ଆମର ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ। ରୂପ, ଆଉ ଯେନ୍ଟା କି କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛି। କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଯେନ୍ ଚେରୁଆପଡ଼ା ଅଛେ, ସେ ଚେରୁଆପଡ଼ାରେ ହିଁ ଅଛେ, GM college ଗଲା ରାସ୍ତାରେ ହିଁ ଅଛେ ନା ଦୁକାନ? ହଁ। ଆଉ ଯଦି ବି ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେବା, ମ୍ୟାଡ଼ାମର ନମ୍ବର ଦିଆହେଇଛେ, କଲ୍ କରବେ, ଆପଣଙ୍କୁ ଗୁଗଲ ମ୍ୟାପ୍ର ବି ଲୋକେସନ ଦେଇ ଦିଆହେବା କି ଆପଣଙ୍କୁ ଗାଇଡେନ୍ସ କରି ଦିଆହେବା କେନ୍ ବାଟୁ ଆସବେ ଯେ। ଆଉ ଇ ଶାଢ଼ୀ ମାନେ ଅନଲାଇନ ବି ମଗେଇ ପାରବେ ନା ସବୁ? ଅନଲାଇନ ବି ମଗେଇ ପାରବେ, ଅଫଲାଇନ ବି ଆସିକି ଦେଖିକି ନେଇ ପାରବେ। ଅଫଲାଇନ ଅନଲାଇନ ଦୁଇଟି ସୁବିଧା ଅଛେ। ଯେନ୍ସି ଶାଢ଼ୀ ବି ଆପଣଙ୍କୁ ପସନ୍ଦ ଲାଗବା, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକ୍ ବି କରିପାରବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ସବୁଥର ଯେନ୍ତା ଦେଖସୁଁ, କମ୍ ଦାମର, ବେଶୀ ଦାମର ସବୁ ମିଶେଇକି ଦେଖମା। ସ୍ପେଶାଲ ପୁଅ ଜୁତିଆର, ଭାଇ ଜୁତିଆର ସ୍ପେଶାଲ କଲେକ୍ସନ ଆଜିକା ଦେଖମା। ସ୍ପେଶାଲ କଲେକ୍ସନ ବି ଦେଖମା, ଆଉ ତାର ସାଙ୍ଗେ କମ୍ ବେଶୀ ରେଞ୍ଜ ବି ମିଶେଇ ସବୁ ରେଞ୍ଜର କଲେକ୍ସନ କିଛି କିଛି ଦେଖିଦେମା। ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖମା ସପ୍ଟା ଉପରେ। ସପ୍ଟା ଉପରେ ଆସିଗଲା ଦେଖୁନ୍, ପର୍ପଲ କଲରରେ ଅଛେ। ଦେଖୁନ୍, ସପ୍ଟାର ଡିଜାଇନ ଅଛେ, ସିଙ୍ଗଲ ଧଡ଼ିରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ପର୍ପଲ କଲରରେ ପୁରା ବଢ଼ିଆ ଲାଗୁଛେ। ଏଟା ତ 9-10 ହଜାର ହେଇଥିବା ଯେନ୍ତା ଲାଗୁଛେ କ୍ୱାଲିଟିଟା। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି, ବହୁତ ହି ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍ କାଣା ଆସବା? ଏଟାର ପ୍ରାଇସ୍ ହୋଲସେଲ ପ୍ରାଇସ୍ ଲାଗବା 6700 ମାତ୍ର। ମାତ୍ର? ମାତ୍ର 6700। 6700। ଦେଖୁନ୍, କେତେ ବଢ଼ିଆ ସପ୍ଟା ବାଲା ଶାଢ଼ୀ। ଦେଖୁନ୍, ହୋଲସେଲ ପ୍ରାଇସ୍ ବୋଲି ଦେଖୁନ୍, ଆପଣଙ୍କୁ 6700ରେ ତାଙ୍କର ଦୁକାନରେ ମିଲି ଯାଉଛେ। ଆର୍ ଡେର୍ ନାଇଁ କରୁନ୍, ଜଲଦି ଜଲଦି ବୁକିଂ କରୁନ୍। ଯେନ୍ଟା ଦେଖିଲେ ମାତ୍ରକେ ହିଁ ବୁକିଂ କରବେ, ତାଙ୍କର ଭିଡିଓ ଛାଡ଼ଲେ ମାତ୍ରକେ ସବୁ ହିଁ ବୁକିଂ ହେଇଯାସି ପ୍ରାୟ ସବୁ ଶାଢ଼ୀ। ତାରପରେ ଦେଖମା। ଏଟା ଗୁଟେ ସପ୍ଟା ଉପରେ। ଏଇଟା ଦେଖୁନ୍, ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ପୁଅ ଜୁତିଆ ଭାଇ ଜୁତିଆର ସ୍ପେଶାଲ କଲେକ୍ସନ ଦେଖୁନ୍, ଏଟା ଚାର୍ ଲାଇନ୍ ସପ୍ଟାରେ ଅଛେ। ଏଇଟା ଦେଖୁନ୍ ଆଁଚଲ। ନମ୍ବର ସୂତାରେ ଅଛେ, ଫାଇନ୍ କ୍ୱାଲିଟି ଅଛେ। ଏଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। 7400 ମାତ୍ର। ମାତ୍ର 7400 ଟଙ୍କାରେ ଆପଣଙ୍କୁ ମିଲିଯିବା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍। ଏଟା ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍, ମିଲନ ସପ୍ଟା ଡିଜାଇନ ଅଛେ ୱିଥ୍ ବ୍ଲାଉଜ ପିସ୍। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ମିଲନ ସପ୍ଟା ହେଇକରି। ଏଟାର ରେଟ୍ ବି ମତେ ପଚରାବେ। ଫୋନ କରିକରି ପଚରାଲେ ଆପଣଙ୍କୁ ପୁରା ଡିଟେଲ୍ସ ଦେଇ ବତେଇ ଦିଆହେବା। ତାରପରେ ଦେଖମା। ଏଟା ଗୁଟେ ପେପର ଡିଜାଇନରେ ଅଛି। ପେପର ଡିଜାଇନରେ ଅଛି, ଦେଖୁନ୍ କେନ୍ତା ଡିଜାଇନ ଦେଖୁନ୍। ସାଇନିଂ, ମାନେ ସାଇନିଂ କଲରରେ ଅଛି। ଆର୍ କେନ୍ତା ଲାଗୁଛେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଯେନ୍ଟା ଫାର୍ଷ୍ଟ ଟାଇମ୍ ଏଇଟା ତ ଦେଖୁନ୍, ଇ ଶାଢ଼ୀ ମାନଙ୍କର ଡିମାଣ୍ଡ ବହୁତ ଅଛି। ଦେଖୁନ୍, ସବୁ ଜାଗାରେ ଦେଖବାର୍ କେ ବି ଆପଣ ନାଇଁ ପାନ୍। ଆର୍ ତାର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ରେଟ୍ ବି ମତେ ପଚରାବେ। ଫୋନ କରିକି ପଚରାଇ ପାରବେ। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ସୁନ୍ଦର କଲେକ୍ସନ। ତାର ହୋଲସେଲ ପ୍ରାଇସ୍ ହିଁ ଲାଗବା। ହୋଲସେଲ ପ୍ରାଇସ୍, ଯେନ୍ ଶାଢ଼ୀ ମାନଙ୍କର ରେଟ୍ ନାଇଁ କୁହା ହେଇ, ଆପଣମାନେ ଫୋନ୍ କରି ପଚରାବେ, ଆପଣଙ୍କୁ ପୁରା ହୋଲସେଲ ପ୍ରାଇସ୍ ହିଁ ଲଗା ହେବା। ଇ ମାନେ କଲେକ୍ସନଟା ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ବ୍ଲାଉଜ ୱାର୍କରେ ଅଛେ ଏଟା। ଏ ଦେଖୁନ୍ ଆଁଚଲ। ଏଟାର ବ୍ଲାଉଜ। ଏଟାର ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ହେଲା ତାର ବଡିଟା ଦେଖୁନ୍। କଲେକ୍ସନଟା 6900। 6900 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରିବେ ୱିଥ୍ ବ୍ଲାଉଜ ପିସ୍ ୱାର୍କ। ତାରପରେ ଦେଖମା 10 ଇଞ୍ଚି ଧଡ଼ିରେ ଦେଖୁନ୍, ଅରେଞ୍ଜ କଲର ଟାଇପର ଅଛେ ଏଟା ଗୁଟେ। ଆର୍ କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍ ୱାର୍କ, ଏଟା ହେଲା ତାର ବଡିଟା ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଯେନ୍ତି ରେଟ୍ କୁହା ନାଇଁ ହେବାର, ମତେ ହ୍ୱାଟ୍ସଆପ୍ କରବେ। ହ୍ୱାଟ୍ସଆପରେ ପଚରି ପାରବେ, ଆପଣଙ୍କୁ ପୁରା ହୋଲସେଲ ରେଟ୍ ଲାଗବା। ସବୁ ଶାଢ଼ୀର ତ ରେଟ୍ କହି ବି ନା ହୁଏ। ଆପଣ ଦୁକାନକେ ଆଇବେ ବେଲେ ବି ପ୍ରାଇସ୍ ଜାନି ପାରବେ କି ହ୍ୱାଟ୍ସଆପରେ ପଚରି ବି ପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍ ସିଙ୍ଗଲ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ। ପୁରା ଫାଇନ୍ କ୍ୱାଲିଟିରେ ଆସବା। 6650। 6650 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଆଉ ହୋଲସେଲ ଦାମ 6650 ଟଙ୍କାରେ। ଦେଖୁନ୍, ଆପଣମାନେ ଏଟା ଅନଲାଇନ୍ ନେଇ ପାରବେ କି ତାଙ୍କର ଦୁକାନକେ ଆସିକରି ନେଇ ପାରବେ। ତାରପରେ ଦେଖମା ଡବଲ ସପ୍ତା, ଡବଲ ଧଡ଼ି। ଡବଲ ସପ୍ତା, ଡବଲ ଧଡ଼ି ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ, ପର୍ପଲ କଲର ଟାଇପର ଅଛେ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ନୂଆ ନୂଆ କଲେକ୍ସନ, ୟୁନିକ୍ କଲେକ୍ସନ ମାନେ ମିଲବା। ସବୁ ନୂଆ ନୂଆ ୟୁନିକ୍ ୟୁନିକ୍ କଲେକ୍ସନ ଆସିଯାଇଛେ। ଯେତ୍କି ଜଲଦି ବା ଦୁକାନକେ ଆସୁନ୍, ଆପଣ ହୋଲସେଲ ଦାମରେ ଯଦି ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ଆଉ ଲେଟ୍ ନାଇଁ କରୁନ୍, ଡାଇରେକ୍ଟ ସମ୍ବଲପୁରୀ ରୂପ ହୋଲସେଲ ଗୁଦାମକେ ଆସି ଆସୁନ୍, ଯେନ୍ଟାକି ଅଛେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ, କ୍ଷେତରାଜପୁର ରେଲୱେ ଷ୍ଟେସନ ବି କହେସନ୍ ବହୁତ ଲୋକ୍। ଏଇଟା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। 8200। 8200 ଟଙ୍କା। କେତେ ବଢ଼ିଆ ପ୍ରିମିୟମ କ୍ୱାଲିଟି। ବ୍ଲାଉଜ ପିସ୍ ବି ଆସିଯିବା। ଆଉ ଇନ ନା ଭାବୁନ୍ କି ଏଟାର ଗୁଟେ ବ୍ଲାଉଜ, ବିନା ବ୍ଲାଉଜ ପିସ୍‌ର ଆସି କମ୍ ରେଞ୍ଜରେ, ଏଟା ବ୍ଲାଉଜ ପିସ୍ ଅଛି। ଏଟା ବ୍ଲାଉଜ ପିସ୍। ଆଉ ତାଙ୍କର୍ କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, the best quality. ଆପଣମାନେ କ୍ୱାଲିଟିରେ କମ୍ପ୍ରୋମାଇଜ୍ ନା ପାନ୍, ଯେହେତୁ ଶୋରୁମ୍ ହେ, ପୁରା ଶୋରୁମ୍‌ରେ ପୁରା ପ୍ରପର ମେଣ୍ଟେନ୍ କରସନ୍ ସବୁ କ୍ୱାଲିଟି। ଆପଣମାନେ ଥରେ ଘିନିକି ନେଲେ 5 ଷ୍ଟାର ରେଟିଂ ଦେବେ ଆଉ ବାର ବାର ଘିନି ଆସବେ ଏନ୍ତା ଦୁକାନଟେ। ଏ ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, ବହୁତ ଏଟାର ବି ବଢ଼ିଆ। ତିନିଟା କଲରରେ ଆସିବା। ତିନିଟା କଲରରେ ଏଟା ବି ଆସିଯିବା। ଏଟାର କଲର ଅଛି, ଦେଖେଇ ଦଉଛେ। ଦେଖୁନ୍, ଆପଣମାନେ ଦେଖିପାରବେ, ତାର ଦୁଇ ତିନିଟା କଲର ଅପସନ୍ ଆଭେଲେବଲ୍ ହେଇଯିବା। ଆପଣ ଖାଲି ୱେଟ୍ କରୁଥାଉନ୍, ଆପଣଙ୍କର ମନ ପସନ୍ଦର ଶାଢ଼ୀ ସିଓର ବାହାରବା ଏ ଭିତରେ, ଯେତ୍କି ଯେତ୍କି କଲେକ୍ସନ୍ ଆସିଛେ, ଯେନ୍ତା କଲେ ବି ଆପଣଙ୍କୁ ପସନ୍ଦ ହିଁ ଲାଗବା। ତାରପରେ ଦେଖମା। ତାର ଆଉ ଗୁଟେ କଲର ଏଟା। ଏ ଦେଖୁନ୍ ଆଁଚଲ, ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା। ପୁରା ଜବରଦସ୍ତ ଲାଗୁଛେ କଲର କମ୍ବିନେସନଟା, ବହୁତ ହି ବଢ଼ିଆ ଲାଗୁଛେ, ଆପଣମାନେ ନେଇପାରବେ। ଆଉ ଗୁଟେ କଲର ଅପସନ୍ ବି ଆଭେଲେବଲ୍ ଅଛେ, ସେଟା ବାହାରଲେ ଦେଖେଇ ଦିଆହେବା। ତାରପରେ ଦେଖମା 45 କୁଠି। 45 କୁଠିରେ। ଯେନ୍ଟା କି ତାର ମାନେ ଭିଡ଼ିଓରେ ଛାଡ଼ବାର ବେଲ ଲାଗବା, ହେତ୍କି ଜଲଦି ବୁକିଂ ହେବା। ଦେଖୁନ୍ ନା, କଲର ବି ପୁରା ନୂଆ କଲର। ବ୍ଲୁ କଲରରେ ଆସିଥିଲା, ଏଟା ତାର ଗ୍ରୀନ କଲରରେ। ଗ୍ରୀନ କଲରରେ ପୁରା ନୂଆ କଲରରେ ଆସିଛି। ଦେଖୁନ୍, ଗ୍ରୀନ କଲରରେ ସହଜେ ଦେଖବାର ଲାଗି ବି ନା ପାନ୍ 45 କୁଠି। ଏ ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍। 45 କୁଠି ସମ୍ବଲପୁରୀ ଶାଢ଼ୀ ବହୁତ ହି ଜାନା ମାନା ଶାଢ଼ୀ, ଆଉ ବହୁତ ହି ଜଲଦି ବୁକିଂ ହେସି ଶାଢ଼ୀ। ଆପଣମାନେ ବି ଯେନ୍ମାନେ ନେବାର ଲାଗି ଚାହୁଁଛନ୍, ବୁକିଂ କରୁନ୍ ଅନଲାଇନ୍, ଆପଣଙ୍କର ଘର ଯାକ ପହଞ୍ଚିବା। ତାର ପ୍ରାଇସ୍ କେତେ କହିଲେ କି? 7500। 7500 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଳିଯିବା। ଏଟା ଗୁଟେ ଲାଇଟ୍ କଲର ଅଛି। ତାରପରେ ଦେଖମା ଏଟା। ଏଟାର ବି ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଟାର ବି ବ୍ଲାଉଜ ପିସ୍ ଆସବା। 4600। 4600 ଟଙ୍କାରେ ଆପଣଙ୍କୁ ମିଳିଯିବା। ଏଟା ଗୁଟେ ଦେଖୁନ୍, ନୂଆ ଡିଜାଇନରେ ଆସିଯାଇଛି କମ୍ ରେଞ୍ଜରେ। କମ୍ ରେଞ୍ଜ, ନ୍ୟୁ ଡିଜାଇନ। ଏଟାର ବି ଦୁଇ ପିସ୍ ଅଛେ। 2900। 2900 ଟଙ୍କା ତାର ବି ଦୁଇ ପିସ୍ କହିବେ ବେଲେ ମିଳିଯିବା। ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍, ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ, ଆଉ ଶାଢ଼ୀ ବି ଦେଖୁନ୍ କେତେ ବଡ଼ ଡିଜାଇନ ଅଛେ, 2900 ଟଙ୍କାରେ ମିଳିଯିବା। ତାରପରେ ଆସିଯିବା ବଟରଫ୍ଲାଏ ଡିଜାଇନରେ। ୟେଲୋ କଲରରେ ଯେନ୍ଟା ଡିମାଣ୍ଡ ଅଛେ। ୟେଲୋ କଲରରେ ଆସିଯିବା। ଏଟାର ବି ଯୋଡ଼ା କଲେ ମିଳିଯିବା। ତାର ଯୋଡ଼ା କହେଲେ ବି ମିଳିଯିବା। ୟେଲୋ କଲରରେ ବହୁତ ହି କମ୍ ଆସେ। ୟେଲୋ କଲର ଦେଖୁନ୍ କେତେ ପସନ୍ଦ ହେଇଛେ ଦେଖୁନ୍। ତାର ଦାମ? 2900। ମାତ୍ର 2900 ଟଙ୍କାରେ ଦେଖୁନ୍। ରେଡ୍ କଲର ଧଡ଼ି ଅଛି। କଲେ ବି ମିଳିଯିବା। ମିଳିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ, ହୋଲସେଲ ଦାମ ବୋଲି ଦେଖୁନ୍, ଆପଣଙ୍କୁ ପୁରା କେତେ ନି କେତେ ଶସ୍ତା ଦାମରେ ମିଳି ଯାଉଛେ ସମ୍ବଲପୁରୀ ଶାଢ଼ୀ। ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏ ଗୁଟେ ସପ୍ଟା ଟାଇପର ଡିଜାଇନ ଅଛେ। ନର୍ତ୍ତକୀ ବି ଅଛେ। ଏ ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, ନର୍ତ୍ତକୀ ମାନେ ଥାଇ କରି। 4900 ମାତ୍ର। ମାତ୍ର 4900। ଦେଖୁନ୍, କଲର ଟିକେ ଦେଖୁନ୍ ଆର୍ କ୍ୱାଲିଟି ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ଲାଗି 4900 ଟଙ୍କାରେ ବି ଏନ୍ତା ଶାଢ଼ୀ ମିଲୁଛେ ବୋଲି। ସବୁ ହୋଲସେଲ ପ୍ରାଇସ୍ ଲାଗବା। ଯେହେତୁ ହୋଲସେଲ ପ୍ରାଇସ୍ ହେ, ଆପଣଙ୍କୁ ଏତ୍କି ଶସ୍ତାରେ ମିଲିଯିବା ଏଇ ଗୁଟେ ଦୁକାନରେ। ଆସିବେ ନୁନ୍ କି ଅନଲାଇନ ମଗାଉନ୍। ଏଇଟା ଦେଖୁନ୍ ଆଁଚଲ, ଏଟା ତାର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ ଏଟା, ଏକ ନମ୍ବର ଦିଶୁଛେ ବି। ଏଟା ବ୍ଲାଉଜ ପିସ୍ ଆସବା 3600, ଡବଲ ବର୍ଡରରେ। 3600 with blouse piece. Double border. Double border. ତାରପରେ ଦେଖମା। ଏଟା ବି ଡବଲ ବର୍ଡରରେ। ଏଟା ଫିର ନେକ୍ସଟ ଆସି ଯାଇଛେ। ଡବଲ ବର୍ଡର ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ। ଏଟା ବ୍ଲାଉଜ ପିସ୍ ନା ଆସେ, 2900। 2900 ଟଙ୍କା ୱିଦାଉଟ୍ ବ୍ଲାଉଜ ପିସ୍। ବହୁତ ବଢ଼ିଆ ଅଛେ ଦେଖୁନ୍। ଏଟା ଗୁଟେ ଗମଲା ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ବଡି। ଦେଖୁନ୍, ଗମଲା ଡିଜାଇନ ଅଛେ, ଛଅ ଧଡ଼ି। 5200। କେତେ କହିଲେ? ହୋଲସେଲ ରେଟ୍ 5200। ମାତ୍ର 5200 ଟଙ୍କାରେ ଦେଖୁନ୍। କାହିଁ ଖୋଜି ଆସୁନ୍, ଇ ରେଟ୍ରେ ଏନ୍ତା ଶାଢ଼ୀ ଆପଣ କାହିଁ ନା ପାନ୍। ଛଅ ଧଡ଼ିରେ 5200 ଟଙ୍କାରେ ଦେଖୁନ୍, ବହୁତ ହି ଶସ୍ତା ଅଛେ, ହୋଲସେଲ ପ୍ରାଇସ୍ରେ ଆପଣ ନେଇ ପାରବେ। ତାରପରେ ଦେଖମା, ମୟୂର ଡିଜାଇନର ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ମୟୂର ଡିଜାଇନରେ ଆପଣ ନେଇ ପାରବେ। ସବୁ ହୋଲସେଲ ପ୍ରାଇସ୍ ଲାଗୁଛେ। ଦେଖୁନ୍, ଏଟା ବି 4600 ପଡ଼ବା, ହୋଲସେଲ ପ୍ରାଇସ୍। 4600 ଟଙ୍କାରେ ଦେଖୁନ୍, ହୋଲସେଲ ପ୍ରାଇସ୍। ଦେଖୁନ୍, ବଡ଼ ବଡ଼ ଶାଢ଼ୀ ହୋଲସେଲ ପ୍ରାଇସ୍ 4600, 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍ ଡବଲ ବର୍ଡର। ଇ ଶାଢ଼ୀ ମାନେ ଖୋଜୁଥିବେ ସେ ସମୟରେ ମିଲେ ନାଇଁ, ଇହାନି ଆପଣମାନେ ଯଦି ମିଲୁଛେ ବେଲେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଆଉ ଏତାର ଗୁଟେ ଗୁଟେ ପିସ୍ ହିଁ ଅଛେ। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ତାର ସିଙ୍ଗଲ ପିସ୍ ହିଁ ଆଭେଲେବଲ୍ ଅଛେ, ଆପଣ ନେଇ ପାରବେ। 5000 ମାତ୍ର। ମାତ୍ର 5000 ଟଙ୍କା। ଏଟା ଆସବା ନର୍ତ୍ତକୀରେ, ଆଉ ଶଙ୍ଖ ଡିଜାଇନରେ ଅଛେ। ଇ କଲେକ୍ସନ ମାନେ ବହୁତ ଜଲଦି ସରସି। ଭିଡିଓ ଛାଡ଼ବାର ବେଲ ହିଁ ଲାଗବା ଏଟା ସରବାର ଲାଗି। ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ବି ହୋଲସେଲ ପ୍ରାଇସ୍ ଲାଗବା 4800। 4800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ସପ୍ଟାର ଡିଜାଇନ ଅଛେ ଦେଖୁନ୍ ଏଟା। ଏଟାର ବ୍ଲାଉଜ ପିସ୍ ନା ଆସେ, ମ୍ୟାଚିଂରେ ବ୍ଲାଉଜ ପିସ୍ ମିଲିଯିବା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମ୍ୟାଚିଂ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ଏଟା ସପ୍ଟା ଡିଜାଇନ ଥାଇକରି ଆପଣମାନେ ନେଇ ପାରବେ। 5400। ମାତ୍ର 5400 ଟଙ୍କାରେ ଦେଖୁନ୍, ସପ୍ଟା ସରସର ସମ୍ବଲପୁରୀ ଶାଢ଼ୀ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ଆସି ପାରବେ। ତାଙ୍କର ଦୁକାନର ଆଡ୍ରେସ୍ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମ। ଆପଣମାନେ ଫୋନ୍ କରି ପଚରି ପାରବେ ରାସ୍ତା ଆଡ୍ରେସ୍। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏଇଟା ବି ଦେଖୁନ୍ ସପ୍ଟା ଡିଜାଇନ ଥାଇକରି ରାମା ଗ୍ରୀନ କଲର, ଲାଇଟ୍ କଲର କମ୍ବିନେସନରେ ଅଛେ। ତାରପରେ ଦେଖମା, ଏଇଟା ଦେଖୁନ୍ ସିଙ୍ଗଲ ସପ୍ଟାର, ଏ ସପ୍ଟାର ଡିଜାଇନଟେ ଅଛେ, ୟେଲୋ ଆର୍ ରେଡ୍ କଲର କମ୍ବିନେସନରେ ଅଛେ। ସିଲେକ୍ଟିଭ ଶାଢ଼ୀ ଦେଖା ହେବା, ଯେନ୍ ଶାଢ଼ୀ ମାନେ ଦେଖା ହେବା ପୁରା ଦେଖୁନ୍ ସାରି ପସନ୍ଦ ଲାଗବା, ଆର୍ ରେଟ୍ ଆପଣଙ୍କର ପୁରା ଶୁନିକରି ଖୁସ୍ ହେଇଯିବେ। ଦେଖୁନ୍ ହେନ୍ତା ହେନ୍ତା ଶାଢ଼ୀ ଆଜିର ଭିଡିଓରେ ଦେଖା ହେଲା ସବୁ। ଏଇଟା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍ ବହୁତ ବଢ଼ିଆ ଦିଶୁଛେ। ଏଇଟା ବି ଧଡ଼ି କମ୍ ଅଛେ ଆର୍ କଲରଫୁଲ ସପ୍ଟା ଅଛେ। ଏଇଟା ମାନେ ଏଇ ଶାଢ଼ୀ ମାନେ ବହୁତ ହି ଡିମାଣ୍ଡ ରହୁଛେ। 5300। ମାତ୍ର 5300 ଟଙ୍କାରେ ଦେଖୁନ୍, ଦଶହରା ମାସ ଲାଗି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ କଲେକ୍ସନଟେ ହେବା। ତାରପରେ ଦେଖମା, ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ ବାନ୍ଧ କାମ ହେଇଛେ। ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଟେରାକୋଟାର ଡିଜାଇନ ଅଛେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, ଆପଣ ନେଇ ପାରବେ। 5700। ମାତ୍ର 5700 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା, ଏଇଟା ଦେଖୁନ୍ କେତେ ବଢ଼ିଆ କଲେକ୍ସନଟା। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଟେରାକୋଟାର ଡିଜାଇନ ଅଛେ ଦେଖୁନ୍। ଆଉ 6400। 6400 ଟଙ୍କା, ଚଉଡ଼ା ଧଡ଼ି ଉପରେ ବି ଅଛେ। ଚଉଡ଼ା ଧଡ଼ି ଅଛେ। ଏଇଟା ଦେଖୁନ୍, ଆଜିର ଗୁଟେ ଦେଖୁନ୍, ଗୁଟେ ଭିଡିଓରେ ଭାଇରାଲ ହେଇଥିଲା, ଦେଖୁନ୍, ହେଇ ଟାଇପ୍‌ର କଲେକ୍ସନଟା ଦେଖୁନ୍, ବଡ଼ ବଡ଼ ଡିଜାଇନରେ ଅଛେ, ଆପଣମାନେ ନେଇପାରବେ। ଏ ଦେଖୁନ୍ ଆଁଚଲ, ଏଇଟା ହେଲା ତାର ବଡି। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇପାରବେ। ତାର ଦାମ? ତାର ଦାମଟା ବି ପଚରାବେ ମତେ। ଫୋନ କରିକି ପଚରି ପାରବେ। ତାରପରେ ଦେଖମା। ସପ୍ଟା ଉପରେ। ସପ୍ଟା ଉପରେ ଅଛେ, ଦେଖୁନ୍, ପେରେ ପେରେ ମଡେଲ ଟାଇପ୍‌ର ଅଛେ ଏଟା। ଏଟା ଦେଖୁନ୍ ଆଁଚଲ, ବହୁତ ହି ବଢ଼ିଆ ଅଛେ। ଏଟା ତାର ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ। 6000। 6000 ଟଙ୍କାରେ। 6000 ସପ୍ଟାରେ ଆସିବ। ଆପଣମାନେ ନେଇପାରବେ 6000 ଟଙ୍କାରେ। ତାରପରେ ଦେଖମା। ଏଟା ଗୋଟେ ନୂଆ କଲର ହେ। ଏବେ କଲର, ନୂଆ କଲର ଚାଲୁଛେ। ଧଡ଼ି କମ୍ ଅଛେ ଟାଇପ୍‌ର ଏଟା ଦେଖୁନ୍, ସିଙ୍ଗଲ ଧଡ଼ି, ଆଉ କଲର ବି ବହୁତ ଡିମାଣ୍ଡ ରହୁଛେ। ଏଟା ଦେଖୁନ୍ ଆଁଚଲ। ସିଙ୍ଗଲ ଧଡ଼ିଆ, ମାଛ ଧଡ଼ିଆ। 6500। 6500 ଟଙ୍କା ପଡ଼ବା ମାତ୍ର। ଆଉ ତାର କଲର ବି ମିଳିଯିବା। ମିଳିଯିବା, ତାର କଲର ଅପସନ୍ ବହୁତ ସାରା। ଚାର ପାଞ୍ଚଟା କଲର ମିଳିଯିବା। ଆପଣମାନେ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାରପରେ ଆସିଲା ଦେଖୁନ୍, ଏଟା ଉତଲି ଡିଜାଇନର ଅଛେ, ବହୁତ ଦିନ ବାଦ ଦେଖବାର୍ ଲାଗି ମିଲଲା। ଦେଖୁନ୍, ଏଟା ବହୁତ ହି ଫେମସ୍ ଡିଜାଇନଟେ। ଏଟା କଲର କଣ୍ଟ୍ରାଷ୍ଟ, କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍। ବମକେରେ ଆସିବା ଦେଖୁନ୍, ଏଟା ଆଁଚଲ ପୁତଲିର, ଆଉ ବଡିରେ ଦେଖୁନ୍ ମଲ୍ଟି କଲର ଅଛେ। ଆଉ ତାର ରେଟଟା 3600 ପଡ଼ବା। ମାତ୍ର 3600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ଜବରଦସ୍ତ କଲେକ୍ସନ ଆଉ ବେଷ୍ଟ କଲେକ୍ସନ ସବୁ। ଲାଇଟ୍ କଲର ଡବଲ ବର୍ଡରରେ। ବ୍ଲାଉଜ ପିସ୍ ଆସିବା ଏଟା। ଏଠି ବ୍ଲାଉଜ ପିସ୍ ଆସିଯିବା ଦେଖୁନ୍, ଡବଲ ବର୍ଡରରେ ଭିତରେ ସପ୍ଟା। ଏଟା ଦେଖୁନ୍ ଆଁଚଲ, ଆଉ ଏଟା ତା ବଡିରେ ଦେଖୁନ୍। 3600। 3600 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ତାରପରେ ଦେଖମା। ପେପର ବର୍ଡର ଥାନ। ଏଟା ଦେଖୁନ୍ ଆଁଚଲ। ଏଟା ହେଲା ତାର ବଡିରେ ଦେଖୁନ୍, ବହୁତ ବ୍ଲାଉଜ ପିସ୍ ବି ମିଲବା ଆର୍ ହୋଲସେଲ ପ୍ରାଇସ୍ 3200 ପଡ଼ବା। 3200 ଟଙ୍କା ଦେଖୁନ୍, ଆପଣମାନେ ଏଟା ହୋଲସେଲ ପ୍ରାଇସ୍‌ରେ ନେଇପାରବେ। 3200 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି କେତେ ବଡ଼ ଡିଜାଇନ ଅଛେ, କେତେ ଫିନିସିଂ ଅଛେ ଦେଖୁନ୍। ସେଥିର୍ଲାଗି କହେସିଁ, ଯେନ୍‌ମାନେ ଶାଢ଼ୀ ଖୋଜୁଛନ୍ କମ୍ ଦାମରେ ଭଲ୍ ଶାଢ଼ୀ ବେଲେ, ତାଙ୍କର୍ ଦୁକାନକେ ଆସୁନ୍ ଆର୍ ଲେଟ୍ ନାଇଁ କରୁନ୍। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିରେ ଦେଖୁନ୍, ମେହେନ୍ଦି କଲର ଆଉ ଚଉଡ଼ା ଧଡ଼ି ଟାଇପ୍‌ର ଡିଜାଇନ ଟାଇପ୍‌ର ଅଛେ। 3800। 3800 ଟଙ୍କାରେ ଦେଖୁନ୍। ଏଟାର କଲର ବି ମିଲିଯିବା। ଏଟାର କଲର ବି ମିଲିଯିବା ୱିଥ୍ ବ୍ଲାଉଜ ପିସ୍ ଆନ୍ ଏଟା। ହଁ, ବ୍ଲାଉଜ ପିସ୍ ଆସବା। ତାରପରେ ଦେଖମା। ଏଟା ତ ବିନା ବ୍ଲାଉଜ ପିସ୍‌ରେ ଦେଖା ହେଇଥିଲା, ଏଟା ବ୍ଲାଉଜ ପିସ୍‌ରେ। ଏଟା ବ୍ଲାଉଜ ପିସ୍‌ରେ ଆସିଯାଇଛେ ଦେଖୁନ୍। ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା ୱିଥ୍ ବ୍ଲାଉଜ ପିସ୍। ଆପଣ 3500। 3500 ଟଙ୍କାରେ ମିଲିଯିବା। ତାରପରେ ଦେଖମା, ହରିଣ ଡିଜାଇନର ଅଛେ। ଆଉ କାମ କେନ୍ତା ହେଇଛେ ଦେଖୁନ୍, ସାଇନିଂ ବି ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ବି 3500। ଏଟା ବି ଦେଖୁନ୍ ମାତ୍ର ବ୍ଲାଉଜ ପିସ୍ ବି ମିଲବା। 3500 ୱିଥ୍ ବ୍ଲାଉଜ ପିସ୍। ରେ ଆସିଛେ। କମ୍ ଦାମରେ ଦେଖୁନ୍, ନବକୋଠି ଡିଜାଇନରେ ଆସିଯାଇଛେ। ନବକୋଠି ଟାଇପ୍‌ର ଡିଜାଇନ ଅଛେ ଦେଖୁନ୍। ଆଉ ଏଇଟା ନବକୋଠିର ତ ଇହାନି ଜାନିଥିବେ କେତେ ଡିମାଣ୍ଡ ରହୁଛେ। ଏଟା ଦେଖୁନ୍ ଆଁଚଲ, କମ୍ ଦାମରେ ଦେଖୁନ୍ ନବକୋଠି। ଆଉ କଲର ବି ବଢ଼ିଆ ଥିଲା। ଏଟା ତାର କଲର ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଧଡ଼ି ବି ଦେଖୁନ୍ କିଛି ଏନ୍ତା ପ୍ରକାରର ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଡିଜାଇନ ଟିକେ ଟିକେ ଚେଞ୍ଜ ଅଛେ। ପ୍ରାଇସ୍ ମାନେ କାଣା କାଣା ରହବା ତାର? 3300 ରହେବା। ମାତ୍ର? ମାତ୍ର 3300 ନବକୋଠିରେ। ନବକୋଠି ଦେଖୁନ୍, 3300 ଟଙ୍କାରେ ଦେଖୁନ୍, ହୋଲସେଲ ନୁ ବି ଆଉ ଶସ୍ତା ରେଟ୍‌ରେ ଦେଖୁନ୍, ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଆଉ ଯେନ୍‌ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ସବୁ ସିଲେକ୍ଟେଡ୍ ଶାଢ଼ୀ ମାନେ ଦେଖା ହେଇଛେ, ଆଉ ଯେନ୍ ଶାଢ଼ୀ ମାନେ ଦେଖା ହେଇଛେ, ବଛା ବଛା ଶାଢ଼ୀ। ଆପଣଙ୍କୁ ଦେଖୁନ୍ ସାରି ପସନ୍ଦ ଲାଗବା। ସବୁ ରେଞ୍ଜର ଶାଢ଼ୀ ମିଲିଯିବା, 500ରୁ ତ ଷ୍ଟାର୍ଟ ହେଇଯାଉଛେ। ଦୁକାନରେ? ଦୁକାନରେ ଷ୍ଟାର୍ଟ ହେଇଯାଉଛେ 500ରୁ। 500ରୁ ଦେଖୁନ୍, 20-25 ହଜାର ଯେତ୍କି ରେଞ୍ଜର ଆପଣମାନେ ଶାଢ଼ୀ ଖୋଜବେ, ସବୁ ଆଭେଲେବଲ୍ ଅଛେ। ଆପଣ ସବୁ ଟାଇପ୍‌ର ଶାଢ଼ୀ ମିଲିଯିବା। ସବୁ ଟାଇପ୍‌ର ଶାଢ଼ୀ ମିଲିଯିବା। ଏଇଟା ତ ଲିମିଟେଡ୍ କଲେକ୍ସନ ଆମେ ଭିଡିଓରେ ଦେଖେଇଛୁ। ଦୁକାନକେ ଆସବେ ବେଲେ ସବୁ କଲେକ୍ସନ ଦେଖାବା, ଯେନ୍ଟା ଭିଡିଓରେ ବି ସେଟା ଶୋ କରା ନା ହୁଏ, ହେନ୍ତା ହେନ୍ତା କଲେକ୍ସନ ବି ଆପଣମାନେ ଦୁକାନକେ ଆସିକରି ଦେଖିକରି ନେଇପାରବେ। ଆଉ ଏଇ ଶାଢ଼ୀ ଭିତରୁ ଯେନ୍ସିଟା ବି ପସନ୍ଦ ଲାଗଲା, ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ବହୁତ ହି ସିମ୍ପଲ୍ ହେ। ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛି, ସେଟା ସିଲେକ୍ଟ କରିକି ଆପଣମାନେ ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗେଇ ପାରବେ। ତ ଏଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।